ଆପଣମାନଙ୍କର ପାଖେ ତ ନିହାତି ଗୁଟେ ଗୁଟେ ରାସନ କାର୍ଡ ଥିବା, ଆର୍ ସେ ରାସନ କାର୍ଡ ମାନେ ଆପଣମାନେ ଘରେ ରଖିଛନ୍, ଆରୁ ସରକାର ତରଫରୁ ଗୁଟେ ନୂଆ ନିୟମ ଆସିଛେ, ସେ ନିୟମକେ ଆପଣମାନେ ଯଦି ବି ପାଲନ ନେଇ କରବାର୍ ବେଲେ ଆପଣଙ୍କର ରାସନ କାର୍ଡକେ କାଟି ଦିଆଯିବା ଆଜ୍ଞା। ସେ ନିୟମ ମାନେ କେନ୍ କେନ୍ଟା ରହୁଛେ, କାଣା ନେଇ, ସେଟା ଆଗକେ ଗୁଟେ ଗୁଟେ ଶୁନମା ଆଜ୍ଞା, ଚାଲୁନ୍। ତ ଆପଣମାନେ ଯଦି ବି ନୂଆ ନୂଆ ମୋର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନେଇ ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରବାକେ ନେଇ ଭୁଲବେ ଆଜ୍ଞା, ଜାନଲେ କି ନି? ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡିଓଟା। ଦେଖୁନ୍ ଆଜ୍ଞା, ଆପଣମାନଙ୍କର ପାଖେ ରାସନ କାର୍ଡ ଅଛେ, ଆର୍ ସେ ରାସନ କାର୍ଡରେ ଆପଣମାନେ e-KYCଟା ନେଇ କରବାର୍ ବେଲେ ଆପଣଙ୍କର ରାସନ କାର୍ଡକେ କାଟିଦେବେ ଆଜ୍ଞା। ଆପଣମାନେ ଚଉଲ୍ ଫାଉଲ୍ କିଛି ନି ପାଉନାର୍, ବୁଝଲେ କି ନି? ଆପଣମାନେ 3 ମାସ୍ ଟାଇମ୍ ଦିଆହେଇଛେ ଆପଣମାନଙ୍କର ଲାଗି, ସରକାର 3 ମାସ୍ ଟାଇମ୍ ଦେଇଛନ୍। ଆପଣମାନେ ଯେତେ ଶୀଘ୍ର ପାରୁଛନ୍, ସେତେ ଶୀଘ୍ର ଆପଣଙ୍କର ରାସନ କାର୍ଡକେ e-KYCଟା କରୁନ୍ ଆଜ୍ଞା, ବୁଝଲେ କି ନି? ତାପରେ 2 ନମ୍ବର ନେ ଦେଖମା ବେଲେ, ଯେନ୍ ମାନେ ଯୋଗ୍ୟ ଥାଇକରି ରାସନ କାର୍ଡ e-KYC ନେଇ କରବାର୍ ବେଲେ ସେ ଲୋକଟା ବି ରାସନ କାର୍ଡକେ କାଟିଦେବେ ଆଜ୍ଞା, ବୁଝଲେ କି ନି? ସେ ଲୋକ୍ ରାସନ କାର୍ଡକେ କାଟିଦେବେ, ଆପଣମାନେ ଚଉଲ୍ ନେଇ ପାଇ ପାରନ୍। ଆର୍ ଯେନ୍ ଲୋକ୍ ଯୋଗ୍ୟ ନେଇ ନା ରାସନ କାର୍ଡ ମାନେ ଅଛେ, e-KYC ନେଇ କରବାର୍, ସେମାନେ ଭାବୁଥିବେ e-KYC କରିଦେଲେ ସରକାର ଆମରଟାକେ କାଟିଦେବେ ବୋଲିକରି। ଦେଖୁନ୍, ଆପଣମାନେ e-KYC କଲେ ବି କାଟବେ ଆର୍ ନି କଲେ ବି କାଟବେ। ଆପଣମାନେ ସରକାର ତରଫରୁ ଆସିଛେ ଯେ ଯେନ୍ ଲୋକଟା e-KYC ନେଇ କରବେ, ସେମାନଙ୍କରଟା ରାସନ କାର୍ଡଟା କାଟି ଦିଆଯିବା ବୋଲି କୁହାଯାଇଛେ। ଆର୍ ଆପଣମାନେ e-KYC ନେଇ କରବେ, ଯେନ୍ ମାନେ ଅଯୋଗ୍ୟ ଅଛନ୍, ସେମାନର ରାସନ କାର୍ଡ କାଟିଦେବେ। e-KYC କଲେ ବି କାଟବେ, ନେଇ କଲେ ବି କାଟବେ ଆଜ୍ଞା, ବୁଝଲେ କି ନି? ସେନୁ ପଲେଇ ଯିମା, ଆପଣମାନେ, ଆପଣଙ୍କର ପାଖେ ଚାରି ଚକିଆ ଅଛି, ଆରୁ ଆପଣମାନେ ରାସନ କାର୍ଡ ଅଛି, e-KYC କଲେ ବି କାଟବା ରାସନ କାର୍ଡ, ଆର୍ e-KYC ନି କଲେ ବି କାଟିଯିବା ଆଜ୍ଞା, ବୁଝଲେ କି ନି? ରାସନ କାର୍ଡ ଯାର୍ ପାଖେ ଚାରି ଚକିଆ ଅଛେ, ସେମାନଙ୍କର ରାସନ କାର୍ଡ କାଟି ଦିଆଯିବା। ସେନୁ କରି ଆମେ ଦେଖମା, ଆପଣଙ୍କର ପରିବାରରେ କେନ୍ ଗୁଟେ ଚାକିରି କରୁଛେ ବେଲେ ଆପଣଙ୍କର ରାସନ କାର୍ଡକେ କାଟିଦେବେ ଆଜ୍ଞା, ବୁଝଲେ କି ନି? ଆପଣମାନେ ଚାଉଲ୍ ମାନେ ଯେନ୍ ମାଣ୍ଡିଆ ଗହମ ମାନେ ପାଉଛନ୍, ଆର୍ ସେଟା ମାନେ ନାଇଁ ପାଇ ପାରନ୍। ଆପଣଙ୍କର ପାଖେ ଯଦି ବି କେନ୍ ଚାକିରି କରିଛେ ଆପଣଙ୍କର ପରିବାର ଭିତରେ ବେଲେ, ଯେନ୍ ରାସନ କାର୍ଡରେ ଯେତେଟା ଲୋକ୍ ଅଛନ୍, ସେ ରାସନ କାର୍ଡରେ ଯେନ୍ ବି ଚାକିରି କରୁଛେ ବେଲେ ଆପଣଙ୍କର ରାସନ କାର୍ଡକେ ସରକାର ତରଫରୁ କାଟି ଦିଆଯିବା ଆଜ୍ଞା, ବୁଝଲେ କି ନି? ଆପଣମାନେ ଚଉଲ୍ ମାନେ ନାଇଁ ପାଇ ପାରନ୍ ସେ ରାସନ କାର୍ଡରେ, ଆପଣଙ୍କର ରାସନ କାର୍ଡଟା କଟିଯିବା। ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ନିହାତି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ। ଧନ୍ୟବାଦ।